ମେ ମାସର 13 ତାରିଖ ଛୋଟୁ ଭାଇର ବାର୍ଥଡେ ଥିଲା ବେଲେ ଦୁଇ ଅଜା ନାତେନ୍ କେନ୍ତା ନାଚା ନାଚୁଛନ୍ ଯେ ଦେଖ। ପହେଲା ତ ମୁଇଁ ଗନି ବୁଙ୍ଗମୁଣ୍ଡାକେ ମଟନ୍ ଆନବାର୍ ଲାଗି, କାଁ କରି ବେଲେ ବାର୍ଥଡେ ଲାଗି ସ୍ପେସିଆଲ ମଟନ୍ ବିରିୟାନୀ ବନାମୁ ବୋଲିକରି। ତାର୍ ପରେ ବାର୍ଥଡେ ଲାଗି ଗୁଟେ କେକ୍ ଆନବାର୍ ଲାଗି ଗନି ଯେ ଯେତେ କେକ୍ ଦେଖିଦେଲି ଯେ ନି କହନ, ଫିର୍ ବି ଗୁଟେ କେକ୍ ବାଛି କରି ଆଇନି। ତାର୍ ପରେ ସନ୍ଧ୍ୟାରେ ସଭେ ରେଡି ହେଇଗନୁ, ଚାଲୁନ୍ ବାର୍ଥଡେ ସେଲିବ୍ରେସନ କର୍ମା। ପହଲା ତ କେକ୍‌ରେ କ୍ୟାଣ୍ଡେଲ୍ ଫ୍ୟାଣ୍ଡେଲ୍ ଲଗେଇ କରି ରେଡି କରିଦେନୁ। ଦେଖୁନ୍, କେକ୍ କେତେ ସୁନ୍ଦର ହେଇଛେ। ତାର୍ ପରେ ଗୁଡ୍ଡି ଭାରତୀୟ ହିସାବେ ଦୀପ ଜଲାଲା ଆଉ ଗୁଞ୍ଜନ ରେଡି ହେଇକରି ତାର୍ ଦିଦି ଦାଦା ସାଙ୍ଗେ ଖେଲଲା। ତାର୍ ପରେ ବାର୍ଥଡେ ବୟ ଛୋଟୁ ଆଉ ଉଗ୍ରେ କେକ୍‌ରେ କ୍ୟାଣ୍ଡେଲ୍ ଜଲାଲେ। ତାର୍ ପରେ ମା ଇଣ୍ଡିଆନ କଲଚର ହିସାବେ ଛୋଟୁ ଭାଇକେ ଆଲତି କଲା ଆଉ ଫୁଲ୍ ଚନ୍ଦନ ଟିକା ମଖାଲା। ଆପଣ ତ ଜାନିଛନ୍, ମା ଛଡ଼ା ଦୁନିଆରେ କିଛି ନାଇନ। ମାର ମମତା, ମାର ଋଣକେ କିଏ ସୁଝି ନାଇଁ ପାରନ୍। ପିଲା ଯେତେ ଖରାପ ହେଲେ ବି ତାର୍ ପିଲା ତାର୍ ଲାଗି ସୁନା ହୀରାନୁ ବି ବଡ଼ ଏ। ତାହାକେ ଭଲ୍ ରାସ୍ତାରେ ଆନବାର୍ ଲାଗି ସବୁବେଲେ ଚେଷ୍ଟା କରସି। ଆଉ ବାପାର ବିନା ତ ଦୁନିଆ ଅନ୍ଧାର ଏ। ଏନ୍ତା କରି ସମସ୍ତେ ଚନ୍ଦନ ଟିକା ଲଗେଇ ସାରଲା ପରେ କେନ୍ତା କରି କେକ୍ କାଟମି ଯେ ଚାଲୁନ୍ ଦେଖୁନ୍। କେକ୍ କାଟିକରି ଛୋଟୁ କେକ୍ ସମକୁ ଗୁଟେ ଗୁଟେ କରି ଖୁଆଲା, ଆଉ ଆମେ ସମସ୍ତେ ଗୁଟେ ଗୁଟେ କରି ତାକେ ସମସ୍ତେ ଖୁଆନୁ। ଆପଣ ତ ଜାନିଛନ୍, ଲାଇଫର ହର୍ ଏକ ମୋମେଣ୍ଟକେ ଏନ୍ଜୟ କରବାର୍ କଥା। ଛୋଟ୍ ଜିନିଷ୍, ଛୋଟ୍ କାମରେ ବଡ଼ ବଡ଼ ଖୁସି ମିଲସି, ଖାଲି ଖୁସିଟାକେ ନିଜେ ଖୁଜବାକେ ପଡ଼ସି। ଆଉ ଏନ୍ତା ଛୋଟ୍ ଛୋଟ୍ ଖୁସି ପରିବାର ଭିତରେ ସମ୍ପର୍କକେ ପୁରା ମଜବୁତ କରି ବାନ୍ଧି କରି ରଖସି। ଦୁନିଆରେ ସୁଖ ବେଲେ ସମସ୍ତେ ସାଥ୍ ଦେସନ୍, କିନ୍ତୁ ସୁଖ ଦୁଃଖରେ ସାଥ୍ ଦେସି ପରିବାର। ହେଥିର୍ ଲାଗି ପରିବାରରେ ସମସ୍ତେ ମିଲିମିଶି କରି ରହବାର୍ କଥା। ଆଜିର୍ ଜୀବନ କାଲକେ ନାଇନ। ଇ ରକ୍ତ ମାଂସ ହାଡ଼ର ଶରୀରକେ ନେଇକରି କେତେ ଘମଣ୍ଡ କର୍ମା, ସମକର୍ ସାଙ୍ଗେ ମିଲିମିଶି କରି ରହବାର୍ କଥା। ଅଜା ନାତେନର ଡ୍ୟାନ୍ସ ଟିକେ ଦେଖୁନ୍, ପାଗଲ ହେଇଯିବେ। ସବୁ ସରଲା ପରେ ଆମର୍ ମଟନ୍ ବିରିୟାନୀ ରେଡି ହେଇଗଲା। ମା ବାଢ଼ି ଦେଲେ, ଆମେ ଶାନ୍ତି ଶୃଙ୍ଖଳାରେ ଖାଇନୁ, ବହୁତ ବଢ଼ିଆ ଟେଷ୍ଟ ଥିଲା। ତ ଭିଡିଓଟା ଏତ୍କି ଥିଲା। ଭଲ୍ ଲାଗଲା ବେଲେ ଭିଡିଓ କରବେ ଲାଇକ୍, ଆଉ ନୂଆ ଅଛନ୍ ବେଲେ ଚ୍ୟାନେଲ୍ କରବେ ସବସ୍କ୍ରାଇବ୍। ଆଉ ସମକୁ ଅନୁରୋଧ, ଛୋଟୁ ଭାଇର ଉଜ୍ଜଳ ଭବିଷ୍ୟତ ଲାଗି ଛୋଟୁ ଭାଇକେ ଟିକେ ୱିଶ୍ କରିଦେବେ।